ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଇଭିନିଂ ଟାଇମ୍ ହଉଛି ଇଟା। ଆଉ ଇହାଦେ ଇଟା ମୁଇଁ ଗୁଟେ ରିଭ୍ୟୁର ଭିଡିଓଟେ ଦେଲି। ମୁଇଁ ଜାନିଛେ ଆପଣମାନେ ରିଭ୍ୟୁ ଭିଡିଓ ଦେଖି ଦେଖି ପୁରା ବୋର୍ ହେଇକରି ମତେ ପୁରା ବହୁତ ଗାଏଲ୍ ଦଉଥିବେ, ମୁଇଁ ଜାନିଛେ ଏଟା। ବାକି କାଁ କରବ, ଆଉ ହେଇଯାଏସି କରି। ବାକି ତାର ସଙ୍ଗେ ମୁଇଁ ବ୍ଲଗିଂ ବି ତ ଦଉଛେ ନା। ଆପଣମାନଙ୍କୁ ଯଦି ସନ୍ଧ୍ୟା ବେଲେ ରିଭ୍ୟୁ ଭିଡିଓ ମିଲବା ବେଲେ 12 ବଜେ ମୁଇଁ ବ୍ଲଗିଂ ଭିଡିଓ ଗୁଟେ ବି ଦେବି। ତ ସେଇଥିର୍ ଲାଗି ଦେଇ ଦଉଛେଁ। ଆଉ ଇହାଦେ ଯେନ୍ତା କି ଦରକାର ଅଛି ଟିକେ, ତ ସେଥିର୍ ଲାଗି ରିଭ୍ୟୁ ଭିଡିଓ ମାନେ କରବାର୍କେ ପଡୁଛେ ବି। ଆଉ ଟିକେ କେନ୍ ଥର ବେଶୀ ହେଇଯାଏସି, କେନ୍ ଥର କମ୍ ହେଇଯାଏସି, ତ ହେଟା ଜାନିକିରି ସିଚୁଏସନ୍ ଚଲବାର୍କେ ପଡ୍ସି। ତ ଇଟା ଦେଖୁନ୍, ମାହି ଆମର ଇନେ ବସିଛେ ଆଉ ଶାଢୀ ପିନ୍ଧୁଛେ। ମୋର୍ ମମି ବନବା ପରି ଆଜକା ଶାଢୀ ପିନ୍ଧିକରି। ନା ରେ, କହିଦେ। ନାଇଁ, ମୁଇଁ ଜଲପରି। ଏ ମା, ଜଲପରି। ହଁ। ଇ ମା, ତୁଇ ଜଲ୍ ନ ନାଥି କରି ଇନ କେନ୍ତା ଅଛୁ? ମୁଇଁ ମରି ଯିମି ଗା। ହେନ୍ତା ନା କହନ୍ ବେଟା, ଏଟା ଗନ୍ଦି ବାତ ହେ। ମୁଇଁ ବେହୋଶ ହେଇଯିମି। ନାଇଁ ଯେ, ତୁଇ ଜଲ୍ ନ କେନ୍ତା ନାଇଁ ନ ଜଲପରି ହଉ ବେଲେ? ତୁଇ ଭୁଇଁଥି ଥି କାଁ କରୁଛୁ? ଘର ଭିତରେ କାଁ କରୁଛୁ? ମତେ ଖାଲି ଚୋର ମାନେ କେନେ ଛାଡି ଆଇଥିଲେ। ହେନ୍ତା? ହଁ। ତ ବସ୍, ଆଉ କିନି ଇହାଦେ ମୁଇଁ ଗୁଟେ ବହୁତ ବଢିଆ ଜିନିଷଟେ କହେମି ଆପଣମାନଙ୍କୁ, ଯେନ୍ଟା କି ଆପଣମାନେ ଚାହୁଁଥିଲେ କି ହେଇଯାଉ କହିକିରି, ଆଉ ସେଟା କାଣା ଏ, ସେଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏ ଆଉ के बात करने का? ତୁଇ କର। ତୁଇ କର ନା। ମୁଇଁ ନାଇଁ କରେ, ମୁଇଁ ନାଇଁ ଜାନବାର। ଚଲ, ଏଖେନ୍ ଆମେ ଏଖେନ୍ ତ କେନ୍ତା ଆଚ୍ଛା ବାତ। ଚଲ, ଆମେ ଦୁଖୀ ହେମା। କାଁ ହେଲା ଯେ? ଚଲ ନା। କାଁ ହେ? କାଁ ହେଲା? ଟିକେ ଉଠନି ବେଟା, ମତେ ନେଇ ଆସିବି। ଖସର ଟିକେ ପାସ୍ କେ। बैठो बेटी। ये हमारी माही बहुत आजकल बदमाशी कर रही है। ଆଉ ବହୁତ ଲୋକର ବହୁତ ପ୍ରଶ୍ନ ଅଛି ତମକେ ପଚରଉଛନ୍ ବହୁତ ଲୋକ। क्यों, क्या पूछ रहे हैं? ହିନ୍ଦୀ ଥି କହିଲେ ଯା। କାଣା ପଚରଉଛନ୍ କହୁଛନ୍? ମାନେ ମହାରାଜ ତମର ପିଠା ଖୁଇ କାଞ୍ଜି ନା ଗଲି, ଆଉ କାଣା କହେସନ୍ ଗା? କାମ ଚାଲିଥିଲା ନା କହିଲ? କାମ ଚାଲିଥିଲା କହିଲି ଯେ, ତୁମେ ଟିକେ କହ, କାଁ ହେଲା ଯେ ନାଇଁ ଗଲ ଯେ? ଦେଖା ଟିକେ, ଦେଖା, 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 କଣ ଲାଗେ? ନାଇଁ ସୁତ୍ ପାଇଥିବା ବୋ। ମୁଇଁ ଯାଇଥିଲି, ଲେକିନ୍ କାଁ କରବ, ଘରେ କାମ ଚାଲିଥିଲା, ହେଥିର୍ ଲାଗି ମୁଇଁ ଯାଇ ନାଇଁ ପାରଲି। ଆଉ ମୁଇଁ ସେଇଟା କହିଲି ବେଲେ ସମସ୍ତେ କହିଲେ କି ନାଇଁ, ଆଉ ଏନ୍ତା ବହୁତ ବଡ ଜିନିଷଟି ଏଇଟା, ତ ସେଥି ଆଉ କେହି ଯାଉନ୍ କି ନାଇଁ ଯାଉନ୍, ନିଜର ହଜବେଣ୍ଡ ରହବାର କଥା। ନାଇଁ, ମୁଇଁ ନାଇଁ ଥିଲେ ଘରେ କାମ ହେଇତା କହ ତ। ଯଦି ଘରେ ନାଇଁ ଥିତି ବେଲେ ଘରେ କାମ ନାଇଁ ହେଇତା। ଆମେ ଆଉ ଥରେ ପିଠା ଖୁଆମୁ କହନ। ଯଦି ପିଠା ଖୁଆମୁ ବେଲେ ଆପଣ ମାନଙ୍କୁ ଭିଡିଓଟା ଜରୁର ସେୟାର କରମୁ। ଖୁଆମୁ ବେଲେ ନାଇଁ କହ। ନାଇଁ, ଖୁଆମୁ ନ। ମହାରାଜ। ମୋର୍ ନାନୀ ମାନେ ଆସବେ ସଭେ ନିକେ, କହିଛନ୍ ବେଲେ। ଆଉ ଥରେ ପିଠା ଖୁଆ କର୍ମା, ଆଉ ଥରେ ଗୁଟେ ବଢିଆ ଭିଡିଓଟେ ଯିବା ପିଠା ଖୁଆର। ଆଉ ମହାରାଜ ପିଠା ଖୁଆବେ ମତେ ନା ଗୋ? ଆଉ ମହାରାଜ କେ ମୁଇଁ ପିଠା ଖୁଆମୁ। ଠିକ ଅଛି। ବାପା ହେବାର ଖୁସି ଥି। ହଁ। ଜରୁର, ଜରୁର। ତାର ଖାପି ଦିଅ ଟିକେ। ଆ, ଏ ବେଟା, ଆ, ଆମେ ଇନ ବସିକରି। ନା ଖାପ ଗୋ, ତୁମେ ଶିଖଲା ଦେ ନବ। ହଁ, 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 ଆ। ଆ, ଇନ ବସିକରି ଏଖେନ୍ ଭିଡିଓଟେ ବନାମି, ତୁଇ ବସିକରି ଦେଖୁଥିବୁ ଖାଲି। ହେଲା? ତୁଇ କଥା ହେବୁନି। ତ ସେଟା କାଁ କଥା ହେ, ସେଟା ବି କହି ଦଉଛେଁ। ଯେନ୍ତା କି ଆପଣ ମାନେ ଜାନିଛନ୍, ଇଟା ଦିନାଚାରୀ ହେଲାନ, ଆମର୍ ମାନେ କାଣା କହେମି ଆଉ, ସବୁ ଜିନିଷ୍ ଖରାପ ହଉଥିଲା, ମାନେ ସବୁ ଜିନିଷ୍ ଖରାପ ହଉଥିଲା, ମାଇଣ୍ଡ ଖରାପ ହେଇଯାଇଥିଲା, ବିଲକୁଲ ଭଲ୍ ନାଇଁ ଲାଗୁଥି, ମାନେ ଯେନ୍ ମହଲ ଥିସି କିନି ବହୁତ ଶାନ୍ତିର ମହଲ, ସେଟା ପୁରା ଖରାପ ହେଇଯାଇଥିଲା, ବର୍ବାଦ ହେଇଯାଇଥିଲା। ଯେତେବେଲେ ଦେଖବ ଅଶାନ୍ତି, ଅଶାନ୍ତି, ଅଶାନ୍ତି। ତ ସେଥିର୍ଲାଗି କିନି, ଇହାଦେ ସେ ସବୁ ଠିକ୍ ହେଇଯାଇଛେ। ଆଉ କହେବାର୍ ମାନେ ମୁଇଁ ବି ବୁଝେଇଦେମି ପୁରା ଭଲସେ କି କାଣା ଠିକ୍ ହେଇଛେ ଏଟା। ଯେନ୍ତା କି ଆପଣ ମାନେ ଦେଖିଲେ କି ଦିଦି, ମୋନାଲିସା ଦିଦି ଆମର ଭିତରେ ଟିକେ ଚାଲିଥିଲା, ମାନେ ରାଗା ରୁଷା ଏଇଟା। ଆଉ ବହେନ ବହେନ ଭିତରେ ଚାଲସି, ହେନ୍ତା ନାଇଁ। ଆଉ ତାର ଯେହେତୁ ଆମେ ସେଟାକେ ସୋସିଆଲ ମିଡିଆରେ ଆନି ଯାଇଥିଲୁ, ତ ସେଥିର୍ଲାଗି ବୋଲିକିରି ଖରାପ ଲାଗଲା। ଆଉ ଗଲତି ମୋର୍ ଏ, ମୁଇଁ ମାନୁଛେଁ ସେଟା। ବାକି ଦିଦିର ଗଲତି ରହେଲା କି ମତେ ସେ ଫୋନ ନା କରିକିରି ସିଧା ଭିଡିଓ ଛାଡ଼ଲେ। ତ ସେଟା ବି ମୁଇଁ ମାନୁଛେଁ କି ସେ ତାକୁ ବହୁତ ଖରାପ ଲାଗଲା, ସେଥିର୍ଲାଗି ସେ ଭିଡିଓ କଲେ। ବାକି କାଣା ହେଲା ନା, ଯେତେବେଲେ ଦିଦି ଭିଡିଓ କଲେ କିନି, ମୁଇଁ ତ ଜଣକର୍ନୁ ଜାନି ପାଇଲି କି ସେ ଭିଡିଓ କରିଛନ୍ ବୋଲିକିରି, ନାଇଁ ତ ମୁଇଁ ନାଇଁ ଦେଖିଥିବି। ତ ଯେତେବେଲେ ମୁଇଁ ଗଲି ସେ ଭିଡିଓ ଦେଖିଲି ନା, ମତେ ବହୁତ ଖରାପ ଲାଗଲା କି ଦିଦିକେ ଖରାପ ଲାଗଲା ବୋଲିକିରି ମତେ ଖରାପ ଲାଗଲା, ହେଲା। ମୁଇଁ ତାକର ଭିଡିଓ ଲାଗି ଖରାପ ଲାଗଲା ନା କହବାର୍, ବାକି ସେ ଆମର୍ ଘରକେ ଗଲେ ଆଉ ଆମର୍ ଘରୁ ଆସିକିରି ତାକର ମନ ଏତ୍କି ଦୁଃଖ ହେଲା ମୋର୍ ଲାଗି ବୋଲିକରି, ତ ସେଥିଲାଗି ମତେ ଖରାପ ଲାଗଲା। ଆଉ ମୁଇଁ ଯେନ୍ଟା କହବାର୍ କେ ନାଇଁ ଚାହୁଁଥି, ମାନେ ଯେନ୍ଟା କି ମୋର୍ ମିନିଂଟା ସେଟା ନାଇଁ ଥି, ଫିର୍ ବି ସେ ମିନିଂଟା ମାନେ କାଣା କହେମି ଆଉ, ତାଙ୍କର୍ ମାଇଣ୍ଡରେ ଆସଲା। ସେଥିରେ ମୋର୍ ବି ମାନେ ମିନିଂ ଗଲତ ନି ଥି, ବାକି ବୋଧେ ଶୁନବାର୍, ମାନେ ଯେତେବେଲେ ସେ ଜିନିଷଟାକେ ଆମେ ଶୁନୁଛୁଁ, ବୋଧେ ସେ ମିନିଂଟା ହେନ୍ତା ହିଁ ବାହାରୁଛେ। ତ ସେଥିର୍ଲାଗି କିନି ମୁଇଁ ଦାୟୀ ହେଁ, ଆଉ ସେ ଜିନିଷଟା ମୋର୍ ଲାଗି ବୋଲି ହେଲା। ମତେ ବିଲକୁଲ ବି ଖରାପ ନାଇଁ ଲାଗି ଯେ ସେ ମତେ ମାନେ କହେଲେ କି ରାଗଲେ ବୋଲିକିରି। ବାକି ଯେତେବେଲେ ମୁଇଁ ତାକର କମେଣ୍ଟ ଦେଖିଲି ନା, ମତେ ହେ ଟାଇମରେ ବହୁତ ଖରାପ ଲାଗିଥିଲା। ଆଉ ମୁଇଁ ଦିଦି ଏନ୍ତା କହେଲେ ଭିଡିଓରେ କି ତାକୁ ଖରାପ ଲାଗଲା କି କାଣା, ହେତିଲି ଖରାପ ନାଇଁ ଭାବି ବିଲକୁଲ ବି। ଯେତେବେଲେ ମୁଇଁ ସେ ଭିଡିଓଟା ଦେଖିଲି ନା, ମୁଇଁ ତୁରନ୍ତ ଦିଦିକେ ଫୋନ କଲି, କାଏଁ ବେଲେ ମତେ ବହୁତ ଖରାପ ଲାଗୁଥିଲା। ତାପରେ ଦିଦିକେ ଫୋନ କଲି, "ଦିଦି, ତୁମେ କାଁ ହେଲା ଯେ ଭିଡିଓ ବନାଲ ଗୋ? ମତେ ଡାଇରେକ୍ଟ କହି ପାରିଥିତ, ଆଉ ଏନ୍ତା ଭିଡିଓ କାଁ ହେଲା ଯେ ବନାଲ?" ବୋଲିକିରି ମୁଇଁ ତାକୁ କହିଥିଲି। ଆଉ ହେଇ ଗୁଟେ ଜିନିଷ ଲାଗି ବୋଲି ମୁଇଁ ତାକୁ ଟିକେ ରାଗଲି ବି। ଆଉ ଯେତେବେଲେ ମୁଇଁ ତାହାକୁ କହେଲି ଇ କଥାଟା, ତ ଦିଦି କହେଲେ କି ତତେ ମୁଇଁ ବହୁତ ଦିନୁ କହିଥିଲି କି ତୁଇ ନାଇଁ କହେବୁ ବୋଲିକରି। ତ ସେ ଟାଇମରେ ମୁଇଁ ସେ ଜିନିଷଟା ୟାଦ କରି ନା ପାରିଲି କି ସେ ଦିଦି ମତେ କହିଥିଲେ କହିକିରି। କାଏଁ ବେଲେ ଯେତେବେଲେ ମୁଇଁ ମୋର୍ ମା ଘରକେ ନି ଯାଇଥିଲି ନା, ସେ ଟାଇମରୁ ହିଁ ଆମେ କଥା ହେଇଥିଲୁ ପିଠା ଖୁଆ ବିଷୟ ଥି। ତ ବହୁତ ଦିନ ହେଇଯାଇଥିଲା ନା, ତ ସେଥିଲାଗି ବୋଧେ ମୁଇଁ ୟାଦ କରି ନା ପାରିଲି ସେ ଜିନିଷଟା। ତ ହଁ, ହେଥିଲାଗି ମୁଇଁ ସେ ଜିନିଷଟା କହିଦେଲି। ଯଦି ମୁଇଁ ୟାଦ କରିଥିତି, ମୁଇଁ ସୋର କରିଥିତି ବେଲେ ମୁଇଁ ସେ ଜିନିଷଟା କେବେ ବି ଭିଡିଓରେ ନାଇଁ କହିଥିତି। ଆଉ ଯେତେବେଲେ ଦିଦି କହିଲେ କି ନାଇଁ, ମୁଇଁ ତତେ କହିଥିଲି ଆଉ ତୁଇ କହିଦେଲୁ ବେଲେ ମୁଇଁ କହିଲି କି ଏ ଦିଦି, ମୁଇଁ ତ ପାସରି ଦେଲି, ଯଦି କେବେ ଗୁଟେ କହିଛ ବେଲେ କେତେ ଦିନ ତ ହେଇଗଲାନ, ଯଦି ଆମେ କଥା ହେଇଥିଲା ସେ ବିଷୟ ଥି ବେଲେ ବହୁତ ଦିନ ହେଇଗଲାନ ବି, ମୁଇଁ ହେଥିଲାଗି ପାସରି ଦେଇଥିମି ଆଉ କହିଦେଲି, ଆଉ ତୁମେ ଫିର୍ ବି ତ ମତେ ଫୋନ କରି ପାରିଥିତ କହିକିରି ମୁଇଁ ହେତ୍କି ପଦେ କହିଲି। ତାରପରେ ମୁଇଁ କହିଲି, ଠିକ୍ ଅଛେ ଦିଦି, ଏଖେନ୍ ତ ଯେନ୍ଟା ହେଲା ହେଲା ନା, ତୁମେ ତ ଭିଡିଓ କରି ସାରଲନ, ଏଥର ମୁଇଁ କାଣା କରମି ତମେ କହ। ମୁଇଁ କେନ୍ତା କରି ଭିଡିଓଟେ ବନାମି ଆଉ ଲୋକକୁ ବୁଝାମି କି ମୁଇଁ ମୋର୍ କହେବାର ମିନିଂ ହେନ୍ତା ନି ଥି କି ମୁଇଁ, ମାନେ ତୁମର ଘରର ଲୋକ ଯେନ୍ ଭିଡିଓ ମାନେ ଦେଖସନ୍ ମୋର୍, ସେ ତାକୁ ବି କହିପାରମି କି ମୁଇଁ ତମର ଘରର ଲୋକ ତମକୁ କହୁଛନ୍ କି ବିନ୍ ବୁଲାଏ ପଲେଇ ଗଲୁ ଏନ୍ତା ଏନ୍ତା, ଆଉ ଏତ୍କି କଷ୍ଟ କରିକିରି ଗଲୁ, ଲାଭ କାଣା ଦେଲା ବୋଲିକିରି, ତ ମୁଇଁ ତାଙ୍କୁ ଟିକେ ବୁଝେଇ ଦେବି। ଆଉ କେନ୍ତା କହେବି, କେନ୍ତା ଭିଡିଓ ବନାବି ଯେ ବି ତମେ ମତେ ବତେଇ ଦିଅ କହିଲି ମୁଇଁ। ତ ହେନ୍ତା ଆମର ଭିତରେ ଦୁହି ଲୋକର ଭିତରେ କଥାବାର୍ତ୍ତା ହେଲା। ତାରପରେ ସେ କଥାବାର୍ତ୍ତା ସରିଗଲା। ତାରପରେ କିନି ମୁଇଁ ଭିଡିଓକେ ଖୋଲଲି ତାକର, ହେଲା, ଭିଡିଓ ଖୋଲଲି, ତାରପରେ କମେଣ୍ଟ ମାନକୁ ବି ଦେଖଲି। ଯେତେବେଲେ ମୁଇଁ କମେଣ୍ଟ ଦେଖିଦେଲି ନା, ପୁରା ମୋର ମୁଡ୍ ଖରାପ ହେଇଗଲା। ବହୁତ ହି ଖରାପ ଖରାପ ଜିନିଷ ସେଥି ଆସିଛେ। ଆଉ ସେ ଭିଡିଓ ରିଲେଟେଡ କିଛି ବି ଜିନିଷ ନାଇଁ ଆସି, ହେଲା। ଭିଡିଓ ଏଖେନ୍ ଯେନ୍ତା ଲୋକ କହୁଛନ୍ କି ନାଇଁ, ଆଉ ହଁ ତ ଏନ୍ତା ନି କହେବାର ଥିଲା ତନୁକେ, ହେଟା କିଛି ଜିନିଷ ନୁହେଁ, ହେଲା। ହେଟା ତ ମତେ ଖୁସ୍ ଲାଗୁଛେ କି ହଁ, ନି କହେବାର କଥା। ମୁଇଁ ବି ଜାନୁଛେ ହେଟା କି ମତେ ନି କହେବାର କଥା ବୋଲିକରି। ବାକି ସେନ କିନି କେତେ ଖରାପ ଖରାପ କମେଣ୍ଟ ମାନେ ଆସଲା, ଅଶିକ୍ଷିତ ଲୋକ ଏ, ଏନ୍ତା ଏ, ସେନ୍ତା ଏ, ହେଁ, ଆଉ ଫିର୍ ଘର ଦ୍ୱାର ବନ୍ଧେଇ ଜିନିଛି, କାଣା ଜିନିଛି, ଆଉ କିଚେନ ସଫା କରି ଜିନିଛି, କାଣା ଜିନିଛି, ଆଉ ମାନେ ହେନ୍ତା ଟାଇପର କମେଣ୍ଟ ମାନେ ସେଥି ଆସିଥିଲା। ଆଉ ବି ଗୁଟେ ଗୁଟେ ଏନ୍ତା କମେଣ୍ଟ ଥିଲା, ତାକର ଥି ନାଇଁ, ମୋର୍ ଥି, ଯେନ୍ଟା କି କହି ନା ହୁଏ କି ସହି ନା ହୁଏ, ହେନ୍ତା ଟାଇପର କମେଣ୍ଟ ମାନେ ବି ବହୁତଟେ ଥିଲା, ଯେନ୍ଟା କି ଦେଖିଲି ବେଲେ କିନି ମତେ ଯେନ୍, ମୁଇଁ ଯେନ୍ ମାଫି ମାଙ୍ଗମି ବୋଲିକିରି ଭିଡିଓଟା ବନାଲି କିନି, ସେଥି ମୁଇଁ ପୁରା ସେ କମେଣ୍ଟ ଦେଖିକିରି ରାଗି ଗଲି। ଆଉ ମତେ ବହୁତ ଖରାପ ଲାଗଲା, ମତେ ଲାଗଲା କି କିନି ଦିଦି ବୋଧେ ଇଟା ଚାହୁଁଥିଲେ, ହେଥିଲାଗି ଭିଡିଓ କଲେ କହିକିରି। ଆଉ ହେଥିଲାଗି ଏକା ମୁଇଁ ସେ ଭିଡିଓଟା ବନାଲି, ସରି ବି କହିଲି, ତାର ସାଙ୍ଗେ ଅଶିକ୍ଷିତ ଶିକ୍ଷିତ ଯେନ୍ କଥା କହିଥିଲେ ତାକର ଭିଡିଓରେ ବହୁତ ଲୋକ, ତ ସେଇ ଜିନିଷଟା ମୁଇଁ ସେନ ଟିକେ କହିଦେଲି। ଆଉ ଆଘର ଜିନିଷ ବି କେତେଟା ମୁଇଁ ସେନୁ ବହରେ ପକାଲି। ସେ ଆଘର ଜିନିଷ ଯେନ୍ତା କି ମୋର୍ ନାଥି ଭିଡିଓଟେ ବନେଇଥିଲେ, ହେଲା, ସେ ବି ଜିନିଷଟା ବି ମୋର୍ ଉଠାବାର ମାନେ ଇଟା ଥିଲା ଯେ କିନି ମୁଇଁ ତାହାଙ୍କୁ କିଛି ଖରାପ କହେବାର କେ ନାଇଁ ଚାହୁଁଥି, ବାକି ମୋର୍ କହେବାର ମାନେ ଥିଲା କି ସେ ଟାଇମରେ ଯେତେବେଲେ ମୋର୍ ନ ଫୋନ ନମ୍ବର ନାଇଁ ଥି, ଫିର୍ ବି ମୁଇଁ ଫୋନ କରିକିରି ତମକୁ ପଚରେଇ ପାରିଲି। ତ ଇହାଦେ ତୁମର୍ ନେ ଯେତେବେଲେ ଫୋନ ନମ୍ବର ଥିଲା, ତୁମେ ମତେ କାଏଁଯେ ମତେ ନି କହି ପାରିଲ ବୋଲିକିରି ହେଟା ମୋର୍ ଥିଲା। ସେ ଟାଇମରେ ତ ଆମର ରିଲେସନ ବି ନାଇଁ ଥି କିଛି, ବାକି ଇହାଦେ ତ ବହୁତ ଭଲ୍ ରିଲେସନ ଅଛେ। ତ ଇ ଟାଇମରେ ତୁମେ ମତେ କହି ପାରିଥିତ, ମାନେ ଏକ୍ଜାମ୍ପଲ ଦେବାର ଲାଗି ମୁଇଁ ସେ ଆଘର କଥାଟା କହେଲି। ବାକି ହେଇଟା କହେମି କି ମୋର୍ ବି ଭୁଲ ହେଲା, ଆଉ ମୁଇଁ ଦିଦିକେ ସରି ବି କହୁଛେଁ। ଆଉ କିନି ଯାହା ବି ହେଲା ହେଲା, ବାକି ନା ବିଲକୁଲ ବି ଭଲ୍ ନାଇଁ ଲାଗେ। ଦେଖବ, ଯାହାରି ସାଙ୍ଗେ ବି ଟିକେ ଏନ୍ତା ହେଇଥିବ କିନି, ମାନେ ଯାହାର ସାଙ୍ଗେ ଟିକେ ବେଶୀ କ୍ଲୋଜ ହେଇଥିବ, ଆଉ ତାକର ସାଙ୍ଗେ ଯଦି କିଛି କଥା ଏନ୍ତା ପଡିଗଲା କିନି, ବିଲକୁଲ ଭଲ୍ ନାଇଁ ଲାଗେ। ଆଉ ଦିଦି କାଣା କରସନ୍ ନା, ଦେଖ, ଯେତେବେଲେ ବି ମୁଇଁ କେନ୍ ଗଲତିଟେ କରସି, ଫଟ୍ ମତେ ଫୋନ କରସନ୍, ଆଉ ସବୁ ଜିନିଷରେ ବି ହେଲା, ଆଉ ସବୁ ଜିନିଷରେ ବି ଯେନ୍ଟା ତାହାକୁ ଅଡ୍ ଲାଗ୍ସି, ସେତ୍କି ବେଲେ ସେ ମତେ ଫୋନ କରସନ୍ କି ଇଟା କହେବାର ଜରୁରୀ ଥିଲା, ଇ ଜିନିଷଟା କରବାର ଜରୁରୀ ଥିଲା, ମାନେ ହେନ୍ତା ଟାଇପର ସେ ମତେ କହେସନ୍, ଗୁଟେ ବଡ ବହେନ ହିସାବରେ ଯେନ୍ତା କହେବାର କଥା, ତ ହେନ୍ତା କହେସନ୍। ବାକି ନା, ମୁଇଁ ବି ହଁ କହେସି, ହଁ ଦିଦି, ଇଟା ନି କହେବାର ଥିଲା ତ, ହଁ ତ ଇ ଜିନିଷଟା ମୁଇଁ ନି କରିଥିତି, ମାନେ ହେନ୍ତା ଟାଇପର ମୁଇଁ ବି ତାହାକୁ କହେସି। ମତେ ବି ଖରାପ ନି ଲାଗେ କି ସେ ଦିଦି ହେଲା, ମୋନାଲିସା ଦିଦି ହେଲା, କୁନମୁନ ଦିଦି ହେଲା, ପୁନପୁନ ଦିଦି, ମାନେ ଯେତ୍କି ବି ଦିଦି ଅଛନ୍, ଆଉ ଅନୁ ଆମରଟା ତ ଦିଦି କି ବହେନ ନେଇ, ଆମେ ସାଙ୍ଗ ସାଙ୍ଗ ଆଉଁ। ସେ ଯେନ୍ଟା କହେସନ୍, ମୁଇଁ ବି ସେ ତାକୁ ଫଟ୍ ସେ କହିଦେସି, ସେ ଯେନ୍ଟା କହେସନ୍, ମୁଇଁ ଯେନ୍ଟା କହେଲେ ସେ ବି ଫଟ୍ ସେ କହେସନ୍, ନାଇଁ ତନୁ ଇଟା ଏନ୍ତା ନାଇଁ ସେନ୍ତା। ଆଉ ବାକି ଯେନ୍ ଦିଦି ମାନେ ଅଛନ୍, ତାହାକୁ ଟିକେ ଆମେ ଦିଦି ବାଗିର୍ ନ ଭାବସୁଁ, ସାଙ୍ଗ ବାଗିର୍ ନ ଭାବୁଁ। ତ ସେ ଦିଦି ମାନେ ଯେତେବେଲେ ଆମକୁ କହେସନ୍ କି ନି ଫଟ୍ ସେ, କୁନମୁନ ଦିଦି ବି ଯେତେବେଲେ ଭିଡିଓ ମାନେ ଥି କିଛି ଗୁଟେ ଗଲତି ଦେଖିଦେବେ ମୋର୍ ହେଲେ ଫଟ୍ ସେ କହେସନ୍, ତୁଇ ଏନ୍ତା ବସିଥିଲୁ, ତୁଇ ଏନ୍ତା ଲୁଇଲୁ, ଏନ୍ତା କୁଲେ, ଛୁଆ ମାନକୁ ଏଖେନ୍ ନି ଧରବୁ, ମାନେ ହେନ୍ତା ଟାଇପର, ମାନେ ଗୁଟେ ବହେନ କେ ଯେନ୍ତା ବୁଝାସନ୍ ନାଇଁ କେଁ ନାନୀ ମାନେ, ପୁରା ହେନ୍ତା କହେସନ୍। ତ ମୋନାଲିସା ଦିଦି ବି ହେନ୍ତା କହେସନ୍, କେନ୍ ଗଲତି ହେଲେ ସେ ବି ଫଟ୍ ସେ ଫୋନ କରସନ୍, ତୁଇ ଏନ୍ତା କାନି କଲୁ, ତୁଇ ସେନ୍ତା କାନି କଲୁ। ମୁଇଁ ବି ସେ ଜିନିଷଟା, ହଁ ଦିଦି, ମୁଇଁ କରି ତ ପକାଲି କହିକିରି ମୁଇଁ ବି ସେ ଜିନିଷଟା ମାନସି ଆଉ ଗ୍ରହଣ କରସି ଆଉ ହସିକିରି ମୁଇଁ ଉଡ଼େଇ ବି ଦେସି ସେଟା। ବେଲେ ଆଉ ମୁଇଁ ବି କେନ୍ ଜିନିଷଟା ମୁଇଁ ନାଇଁ ଜାନଲେ କି ନି ମୁଇଁ ପଚରାସି। ଟେକ୍ନିକାଲ ବିଷୟରେ ବେଶୀ ମୁଇଁ ମୋନାଲିସା ଦିଦିକେ ପଚରାସି। ମୋନାଲିସା ଦିଦି ନାଇଁ ତ ପୁନପୁନ ଦିଦି, ଇ ଦୁଇ ଲୋକକୁ ମୁଇଁ ଟେକ୍ନିକାଲ ବିଷୟରେ ବେଶୀ ପଚରାସି। ତାକର ଆଇଡିଆ ଟିକେ ବେଶୀ ଅଛେ ସେଥି। ତ ମୁଇଁ କିଛି ବି ୟୁଟ୍ୟୁବର କିଛି ବି କାଏଁ କାମ ହେବା ବେଲେ ମୁଇଁ ତାହାକୁ ଫଟ୍ ସେ କହେସି କି ଦିଦି, ମୁଇଁ ଇ ଜିନିଷଟା ନାଇଁ ଜାନବାର କି ମୁଇଁ ଇଟା କେନ୍ତା କରବି, କାଣା କରବି କହିକିରି। ତ ସେମାନେ ମତେ ବତାସନ୍। ତ ହେନ୍ତା ହିସାବରେ ମୁଇଁ କହିଥିଲି ଦିଦିକେ କି ମତେ କଲ୍ ଟିକେ କରିଥିତ ଦିଦି, ସବୁଥି ତ କରସ, ଆଉ ଇଥି କାଁ ହେଲା ଯେ ନାଇଁ କଲ ବୋଲି। ତ ହେତ୍କି ଏ, ବାକି କିଛି ନୁହେଁ। ହେଲେ କାଣା ହେଲା, ସକାଲୁ ନା ମତେ ତାକର କମେଣ୍ଟ ଦେଖଲି ମୁଇଁ। କାଏଲ୍ ଯେନ୍ ଭିଡିଓ ଛାଡ଼ିଥିଲେ କି ନି, ମୁଇଁ ବିଲକୁଲ ବି ନା ଦେଖି। ଆଉ କାନି ନା ଦେଖି କହେମି କେଁ, ସେଥି ଫେର୍ ମୁଇଁ ଭାବଲି ନା କି ମୁଇଁ ତାକର ଫେର୍ ଭିଡିଓଟା ଦେଖମି, ଆଉ ସେଥି ଫେର୍ କ୍ୟାଁ କ୍ୟାଁ ଖରାପ କମେଣ୍ଟ ଆଇସିଥିବା, ଆଉ ସେ କମେଣ୍ଟକେ ଦେଖବି ହେଲେ ମତେ ଫେର୍ ଖରାପ ଲାଗବା। ତ ହେଥିଲାଗି ମୁଇଁ ସେ ଭିଡିଓ ମାନେ ନା ଦେଖି। ବାକି ଆଜ୍ ସକାଲୁ ମୋର୍ ମନ ନା ମାନଲା, ମୁଇଁ ଭାବଲି ଚଲ ଦେଖସି ଟିକେ କାଣା ହେଇଛେ ଏଟା ବୋଲି। ତ ମୁଇଁ ତାକର କାଲିର ଭିଡିଓଟା ଦେଖଲି। ତ ସେ ଭିଡିଓରେ ନା ବହୁତ ସାରା ଲୋକ୍ କମେଣ୍ଟ କଲେ, ଆଉ ଯେତ୍କି ବି ଭ୍ୟୁଅର ସବସ୍କ୍ରାଇବର ଅଛନ୍, ଯେନ୍ ମାନେ କି ସହିଥି ପଢ଼ା ଲିଖା ଶିକ୍ଷିତ ଲୋକ୍, ଯେନ୍ଟା କି ଆମେ କହେମା, ସେମାନେ କିନି ବହୁତ ଭଲ୍ ଭଲ୍ ମାନେ ଆମକୁ କହିଲେ କି ନାଇଁ ତନୁ, ଯେନ୍ଟା ହେଲା ହେଲା, ଏଥର ତୁମେ ଦୁହି ଲୋକ ଭଲ୍ ହେଇଯାଅ, ଏଥର ତୁମେ ଦୁଇ ବହେନ୍ ଲେଖେ ରହ, ବହେନ୍ ବହେନ୍ ଭିତରେ ଝଗଡ଼ା ହେସି, ଏନ୍ତା ସେନ୍ତା ବୋଲି ବହୁତ ଲୋକ୍ ଆମକୁ କହିଲେ, ଯେନ୍ ଦ୍ୱାରା କି ମୋର୍ ମାଇଣ୍ଡ ପୁରା ଚେଞ୍ଜ ହେଇଗଲା। ସତ୍ କହେବାର୍ କେ ଗଲେ ମୋର୍ ଯେତେ ବି ରାଗ ଥିଲା କିନି ସବୁ ମାନେ ଇଏ ହେଇଗଲା। ମୁଇଁ ଭାବଲି କି ହଁ, ଏତ୍କି ଲୋକ୍ କହୁଛନ୍, ଏତ୍କି ଭଲ୍ କଥା କହୁଛନ୍, ମାନେ ସତ୍ କଥା, ଆମକୁ କାଣା ଅଛି ଦୁନିଆ ଥି ଦେଖ, ହେଁ, ଆଜ୍ ଜୀବନ କାଲି ନାଇଁ କହେସନ୍। ଯଦି ଆମେ ଏନ୍ତା ଅପଟ ହେଇକିରି କାଁ ହେଲେ ଯେ ରହେମା ଆମେ ଏନ୍ତା ଅପଟ ହେଇକିରି? ଆଉ କାଣା ଅଛି ଜୀବନ ଥି? କିଛି ନାଇଁ ନ। ଯେନ୍ ଆମର୍ ହସି ଖୁସି କିରି ଯେନ୍ ସାଙ୍ଗେ ଥିମା କିନି ସେଟା ହିଁ ସବୁ କିଛି ଏ। କେହି କାହାକେ ତ ଦେଇ ନାଇଁ ଯିବାର୍। ବାକି ନିଜର ନିଜର ଲାଇଫରେ ସମସ୍ତେ ଖୁସ୍ ଥିବାର କଥା, ଆଉ ସମସ୍ତଙ୍କର ସାଙ୍ଗେ ବି ଖୁସ୍ ରହେବାର କଥା। ତ ମୁଇଁ ହେଟା କିନି ଯେତେବେଲେ କମେଣ୍ଟ ମାନେ ଦେଖଲି ନା, ହେ କମେଣ୍ଟ ମାନେ ନା ବହୁତ ବହୁତ ବେଶୀ ମୋଟିଭେଟ କରସି ମତେ, ସତ୍ କହେବାର୍ କେ ଗଲେ। ହେନ୍ତା ଅଛନ୍ ଦୁଇ ଚାରିଟା ପାଞ୍ଚଟା ଲୋକ୍ ଯେନ୍ ମାନେ କି ଖରାପ କମେଣ୍ଟ କରସନ୍, ଯେନ୍ ମାନେ କି ଭିଡିଓ ରିଲେଟେଡ କମେଣ୍ଟ ନା କରିକି କିନି ଅଲଗା ଜିନିଷ ମାନେ କହେସନ୍ ସେଥି। ତ ସେମାନଙ୍କୁ ଛାଡ଼ିଦେଲେ ବାକି ସମସ୍ତେ ବହୁତ ଭଲ୍ ଭଲ୍ କଥା ଶିଖାଲେ ଆମକୁ, ବହୁତ କିଛି ଶିଖବାର୍ କେ ବି ମିଲଲା। ଆଉ ଗୁଟେ ଜିନିଷ ଶିଖବାର୍ କେ ମିଲଲା କି ଜୀବନ ଥି କେବେ ବି କେନ୍ସି ଜିନିଷ କହେବାର୍ ଆଗରୁ ମୁଇଁ 100 ଥର ଭାବମି କି ଇ ଜିନିଷଟା କହେମି ବେଲେ କେନ୍ତା ହେବାଟା। ତ ସେ ଜିନିଷଟା ବି ମତେ ଶିଖବାର୍ କେ ମିଲଲା। ତ ଆଜ୍ ସକାଲୁ କାଣା ହେଲା କହିଦଉଛେଁ। ବହୁତ, ମତେ କିନି ଉଠଲି କି ଦେଖଲି କମେଣ୍ଟ ମାନେ ଦିଦିର ଭିଡିଓର ତଲେ। ତ ବହୁତ ଲୋକ୍ ଖରାପ କମେଣ୍ଟ ବି ଦେଇଛନ୍, ବହୁତ ଲୋକ୍ ଭଲ୍ କମେଣ୍ଟ ବି କରିଛନ୍। ତ ସେଥିରେ କିନି ଯେତ୍କି ଭଲ୍ କମେଣ୍ଟ ଥିଲା ସବୁ ପଢ଼ଲି ମୁଇଁ, ଯେତ୍କି ଖରାପ ଥିଲା ସେଟା ବି ପଢ଼ଲି ମୁଇଁ। ତ ଦିଦିର ରିପ୍ଲାଏ ବି ଦେଖଲି ଦୁଇ ଚାରିଟା, ଯେନ୍ଥିରେ କି ସେ କହିଥିଲେ କି ନାଇଁ, ସେ ମତେ ଇଟା କହିପାରିଥିତା କି ସେଟା କହିପାରିଥିତା ବୋଲିକରି, ସେ ଯଦି ବଡ଼ ଭଉଣୀ ଭାବଲା ବେଲେ ମତେ ଏନ୍ତା କହିଥିତା, ସେନ୍ତା କହିଥିତା। ତ ମୁଇଁ ସେ ଜିନିଷ ମାନେ ଦେଖଲି ନା, ତ ମତେ ଟିକେ ଲାଗଲା କି ନାଇଁ ଗା, ଭୁଲ ମୁଇଁ କଲି। ଆଉ ସେ ଭୁଲ କଲେ ସେଟା ତ ପଛର କଥା, ବାକି ପହଲା ତ ମୁଇଁ ନ ଭୁଲ କଲି କି ମୁଇଁ ଭିଡିଓରେ ଏନ୍ତା କହେଲି କହିକିରି, ତ ମତେ ନା ଟିକେ ବହୁତ ଖରାପ ଲାଗଲା। ତାରପରେ ମୁଇଁ ସବୁବେଲେ କହେସିଁ ଆପଣମାନଙ୍କୁ, ମୁଇଁ କେବେ ବି କାହାରି ସାଙ୍ଗେ ରାଗିକିରି ରହି ନା ପାରେ, ସତ୍ କହେବାର୍ କେ ଗଲେ। ଘରେ ହଉ, ବାହାରେ ହଉ, ଯେନ ବି ହଉ, ମତେ କିନି ଭଲ୍ ନାଇଁ ଲାଗେ। ଜଣେ ଯଦି ମତେ ଖରାପ କହି ବି ଥିଲେ ନା, ମୁଇଁ ତାହାକେ ଆଉ ଟିକେ କି ଗଲେ ଭଲ୍ କରସିଁ। ମାନେ ସେଟା ଯେନ ବି ହଉ, ଯେନ୍ତା କି ଏଖେନ୍ ମହାରାଜ ଆଉ ମୁଇଁ ବି ମୁହଁ ଫୁଲା ଫୁଲି ହେମୁ କିନି ବେଲେ ମତେ ଘାଏକର୍ ଲାଗି ମୁଇଁ ଭାବସିଁ କି କିନି ମହାରାଜ ମୁଇଁ ବି କେତେବେଲେ ମୁହଁ ଫୁଲା ଫୁଲି ହେଲେ ନାଇଁ, ମୁଇଁ ଆଉ କଥା ନାଇଁ ହେଇ ତାକର୍ ସାଙ୍ଗେ ଯା ବଲସି ହେଁ। ଫିର୍ ଟିକେ ଯିବା କି କିନି ମୁଇଁ ସେ ଜିନିଷ୍ କେ ପାସରି ଦେସି। ମାନେ ହେନ୍ତା ସବୁକର୍ ସାଙ୍ଗେ ମୁଇଁ ହେନ୍ତା ଥିସି କି ହଁ, କାଁ ହେଲା କହେଲା ତ କହେଲା କହେସି, ଫିର୍ ଟିକେ ଗଲେ ଫିର୍ ଯେନ୍ତା କି ସେନ୍ତା। ବେଲେ ହେନ୍ତା ମତେ ଲାଗଲା କି ନାଇଁ, ଦିଦି ତ ହେନ୍ତେ ବି ମୁଇଁ ଗଲତି ତ କରିଛେଁ, ଆଉ ଫିର୍ ସେଥିଲାଗି ହିଁ କହିଛନ୍ ସେ। ଆଉ ଯେତେବେଲେ ମତେ କହିଲେ କି ମୁଇଁ ତତେ କହିଥିଲି ଆଉ କହିଲୁ ବୋଲିକରି କିନି, ବେଲେ ମତେ ବେଶୀ ଖରାପ ଲାଗଲା କି ମୁଇଁ ବୋଧେ ସେ ଜିନିଷ କେ ୟାଦ କରି ନା ପାରିଲି ଆଉ ମୁଇଁ କହିଦେଲି କହିକରି। ତ ହେ ଟାଇମ୍ ରେ କିନି ମୁଇଁ ଦିଦି କେ ମେସେଜ କଲି, ଆଉ ଯେହେତୁ ମୁଇଁ ଛୋଟ ହେଁ, ଆଉ ସେ କେତେ ଶୋକରେ ମୋର୍ ନିକେ ଯାଇଥିଲେ, ଆଉ ମୁଇଁ ଗଲତି ତ କଲି। ତ ଭଲ୍ ହେ କି ଛୋଟ ଲୋକ୍ ମାଫି ମାଗି ଦେବାରଟା ତାକର୍ନୁ, ଆଉ ତାକର୍ନୁ ଟିକେ ଝୁକି ଯିବାରଟା। ଆଉ ତ ହେଥିର୍ କିନି ମୁଇଁ ଗଲି ଆଉ ମେସେଜ ଟେ କଲି ଦିଦିକେ କି ଦିଦି, ଇ ଜିନିଷଟା ଯେନ୍ ତମେ ରିପ୍ଲାଇ ଦେଇଛ, ମତେ ବହୁତ ଭଲ୍ ଲାଗଲା। ହେଇ ଜିନିଷଟା ମୁଇଁ ହିଁ କହିଛେଁ, ଆଉ ମୁଇଁ ବି କହିଛେଁ ମୋର୍ ଭିଡିଓରେ କି ନାଇଁ, ଦିଦିର ମାନେ କିଛି ଗଲତି ନି ଥି, ବାକି ସେ ଟିକେ ଫୋନ କରି ପାରିଥିତେ। ତ ହେଇ ଜିନିଷଟା ମୁଇଁ ବି କହୁଛେଁ, ଆଉ ମତେ ବିଲକୁଲ ଭଲ୍ ନାଇଁ ଲାଗବାର କି ମୁଇଁ ତୁମର ସାଙ୍ଗେ ଏନ୍ତା ହେଲି। ଆଉ ମୁଇଁ କେବେ ବି ନାଇଁ ଭାବିଥି କି ମୁଇଁ ଏନ୍ତା ହେବି ତୁମର ସାଙ୍ଗେ ବୋଲିକରି କହିଲି। ଆଉ ମୁଇଁ ମେସେଜ କଲି ଦିଦିକେ, ତ ଦୁଇ ଚାରିଟା ହେନ୍ତା ମେସେଜ ବହୁତଟେ ହେଲା। ସେ କହିଲେ, ତୁଇ ଭିଡିଓ ବନାଲୁ, ମତେ ବହୁତ ଖରାପ କମେଣ୍ଟ ଆସଲା। ମୁଇଁ କହିଲି, ଦିଦି, ତମେ ବି ଭିଡିଓ ବନାଲ ବେଲେ ମୋର୍ ନିକେ ବହୁତ ଖରାପ କମେଣ୍ଟ ଆସଲା। ତ ଦୁହି ଲୋକଟା ବରାବର ହେଇଗଲା, ଛାଡ, ଇ ସବୁ କଥା ନାଇଁ ଧରୁ ଆଉ ବୋଲିକରି। ତ ସେ ବି କହିଲେ, ହଉ ଛାଡ, ହେ ସବୁ କଥା ନାଇଁ ଧର, ତୁଇ ତୋର ଧ୍ୟାନ ରଖ ବେଲେ। ତାରପରେ କିନି ଦିଦି ଫୋନ କଲେ ମତେ, ଆଉ କହିଲେ, ଯେନ୍ଟା ବି କହବାର କଥା କହିଲେ, ଏନ୍ତା ସେନ୍ତା ସେନ୍ତା ବୋଲିକରି। ମୁଇଁ ବି କହିଲି, ହଁ ଦିଦି, ନାଇଁ କହବାର ଥି। ଫିର୍ ମୁଇଁ ମା ସାଙ୍ଗେ କଥା ହେଲି, ତାକର ଶାଶୁ ମା ସାଙ୍ଗେ, କି ହଁ ମା, ମତେ ବି ଖରାପ ଲାଗଲା ଯେ ତମେ ମାନେ ଖରାପ ଭାବଲ କହିକିରି, ମାନେ ତନୁ ତୋତେ ଡାକିକରି ଏନ୍ତା କହେଲା, ଆଉ ଭଲ୍ ହେଲା ଆମେ ବି ନାଇଁ ଗଲୁ ବୋଲିକିରି ହେନ୍ତା କହେଲ କହିକିରି ମତେ ବି ବହୁତ ଖରାପ ଲାଗଲା କହିଲେ। ଆଉ ତାପରେ ହେନ୍ତା କଥା ହେଲି, ସେ ବି ବହୁତ ବଢିଆ ବୁଝାଲେ ମତେ କି ଦେଖ, ଆଉ ତୁଇ ଆମର ଦୁଶମନ ନ ହୋ, ତୁଇ ବି ଆମର ଘରର ଝି ବାଗି ରହ, ଆଉ ଦୁଇ ଭଉଣୀ ହେଇକିରି ରହ, ଆଉ ଏନ୍ତା ଗାଏଲ ଝଗର ମୁଇଁ ସୋସିଆଲ ମିଡିଆରେ ନାଇଁ କର। ଆଉ ଯିଏ ବି ଖରାପ ଖରାପ କମେଣ୍ଟ କରୁଛନ୍, କେତେ ଦିନ କରବେ, ଦିନେ କରବେ, 2 ଦିନ କରବେ, ତିନି ନମ୍ବର ଦିନେ ପାସରି ଦେବେ। ତ ସେ ସବୁକେ ଭୁଲି କରି ଭଲ୍ ହେଇକିରି ରହ। ଆଉ ଯେନ୍ତା ସୋସିଆଲ ମିଡିଆରେ ତୁମେ ଗାଲି ଝଗରଟା ଦେଖେଇଛ କି ନି, ମାନେ ଲୋକକୁ ଲାଗୁଥିବା, କହେସନ୍ ନାଇଁ କେଁ, ଦୁଇ ଲୋକର ଗାଲି ଥି ତିସରା ଲୋକର ଫାଇଦା ହେସି, ତ ହେନ୍ତା କିଛି ଲୋକ ହେଇଥିବା, ତ ତମେ ଦୁହି ଲୋକ ଫିର୍ ସେଟାକେ ଭଲସେ ସୁଧରେଇ ପକ। ହେଥିଲାଗି ବୋଲିକିରି ଆଜକା ମୁଇଁ ଭିଡିଓଟା ବନାଲି ଯେ ଆମର ଭିତରେ ଇହାଦେ ସବୁ ଠିକ୍ ଅଛେ, ଆମେ କିଛି ବି ଆଉ ସେ କଥାକେ ନାଇଁ ଧରବା। ଆମର ଗଲତି ଇଟା ହେଲା ଯେ କି ନି, ସୋସିଆଲ ମିଡିଆରେ ଇ ଜିନିଷଟା ପଡଲା, ଯେନ୍ଟା କି ପଡବାର ନାଇଁ ଥି, ଯେନ୍ଟା କି ଆପଣ ମାନେ କହେଲେ, ବୁଝାଲେ ଆମକେ କି ଇ ଜିନିଷଟା ଭିତରେ ଭିତରେ ସଲଭ ହେଇ ପାରିଥିତା, ବାକି ଆମେ ସୋସିଆଲ ମିଡିଆରେ ଆନିକରି ଭୁଲ କଲୁ। ଆଉ ଏନ୍ତା ଭୁଲ କେବେ ବି ନା ହୁଏ, ସେଟା ପ୍ରମିସ ବି କରୁଛେଁ ମୁଇଁ। ଆଉ ଦିଦି ଭିଡିଓରେ ବି ସେ କହେବେ, ଆପଣ ମାନେ ଶୁନବେ ତାକରଟା ବି। ତ ବାସ୍ ସେଇଟା କହେମି। ଆଉ ଇହାଦେ ସବୁ କିଛି ଠିକ୍ ଅଛେ, ଯେନ୍ତା ଥିଲା ହେନ୍ତା, ବାକି ହେ 2-3 ଦିନଟା ଯେନ୍ ଥିଲା କି ନି, ସେଟା ବହୁତ ଖରାପ ଥିଲା। ଆଉ ମୁଇଁ ଜାନିଛେଁ, ଯେତ୍କି ଲୋକ୍ ବି ଚାହୁଁଥିଲେ କି ମୁଇଁ ଆଉ ଦିଦି କରି ଫିର୍ ଯେନ୍ତା କି ସେନ୍ତା ହେଇଯାଉଁ, ସେମାନଙ୍କୁ ବହୁତ ଖୁସ୍ ଲାଗିଥିବା ଇ ଭିଡିଓଟା ଦେଖିକରି। ଯେତେବେଲେ କେହି ମତେ ବୁଝାସନ୍ ନା କି ଇ ଜିନିଷଟା ତ କହିପାରିଥିତୁ ବୋଲିକିରି, ବେଲେ ମତେ ସହିତେ ଲାଗ୍ସି କି ହଁ ଗା, ମୁଇଁ ଇଟା ବି ତ କହିପାରିଥିତି ବାଗି। ବାକି ସେ ଟାଇମରେ ଯେତେବେଲେ କହେସି ନା, ହେତ୍କି ବେଲେ ମୋର୍ ଦିମାଗଟା କାମ ନା କରିଥାଏ, କେତେବେଲେ କେନ୍ତା ଇଆଡ଼୍ ସିଆଡ଼୍ ବି କହିଦେସି। ଆଉ ସେ ମତେ କହେଲେ ବି, ମୁଇଁ ତତେ କହେଲି କେଁ ଅଶିକ୍ଷିତ ବୋଲିକିରି ଯେ ତୁଇ କହେଲୁ, କହେଲେ ଯେ ମୁଇଁ କହେଲି, ଦିଦି, ମୁଇଁ ତୁମେ କହେଲ ବୋଲି ବି ନା କହି, ମୁଇଁ ତୁମର କମେଣ୍ଟରେ ଆସଲା ବୋଲିକିରି କହେଲି। ତ ବାସ୍ ହେଇଟା ଯେନ୍ତା କି ସେନ୍ତା ଆମେ ହେଲୁନ, ଏଥର ଭଲ୍ କରି ଯେନ୍ତା ଆଘ ଲାଇଫ ଥିଲା ହେନ୍ତା ରହେମା, ଆଉ ଯେନ୍ତା ଆଘ ବ୍ଲଗ ଆସୁଥିଲା ନର୍ମାଲି ହେନ୍ତା ଆସବା। ଆଉ କେବେ ବି କେହି ଏନ୍ତା ମାନେ କି ଇ ସବୁ ଜିନିଷ ଆଉ ସୋସିଆଲ ମିଡିଆରେ ନାଇଁ ହୁଏ। ଆଉ ଆମେ ଷ୍ଟାର୍ଟିଂରୁ ବି ଭାବିଥିଲୁ ଦିଦି ଘରର ସାଙ୍ଗେ ଯେତେବେଲେ ଫାଷ୍ଟ ଫାଷ୍ଟ ୟୁଟ୍ୟୁବ କଲୁ, କି ଯେନ୍ତା ଆଉ ୟୁଟ୍ୟୁବର ମାନେ ହିନ୍ଦୀର ୟୁଟ୍ୟୁବର ମାନଙ୍କର ଭିତରେ ଏନ୍ତା ଜିନିଷ ମାନେ ବହୁତ ଟି ଚଲସି, ଯେନ୍ତା କି ସେ ତାର ବିଷୟରେ ଭିଡିଓ ବନାଲା, ସେ ତାର ବିଷୟରେ। ତ ଆମେ ଦୁହି ଲୋକ ଭାବିଥିଲୁ କି ଆମର ସମ୍ବଲପୁରୀରେ କେହି ବି ହେନ୍ତା ନା କରୁନ୍ ବୋଲି, ଆଉ ନା କରୁନ୍ ବୋଲି ଦୁହି ଲୋକ ଭାବଲୁ, ବାକି ଦୁହି ଲୋକ ହିଁ କଲୁ। ତ ସେଥିଲାଗି ସରି କହୁଛେଁ ମୁଇଁ। ଆଉ ଇନୁ ଇନକି ଆଉ କେବେ ବି ଏନ୍ତା ଜିନିଷ ନା ହୁଏ। ଆଉ ଇନୁ ଇନକି ମୁଇଁ ବି ଯେନ୍ଟା କହେମି ଟିକେ ଭାବି ଚିନ୍ତି କରି କହେମି। ତ ବାସ୍, ଆପଣ ମାନେ ବି ଯଦି କିଛି ଜିନିଷ ବି ଗଲତି ଲାଗବା ବେଲେ ଆପଣ ମାନେ ବି ଆମକୁ ବତେଇ ପାରବେ, ବୁଝେଇ ପାରବେ। ଆଉ ବଡ଼ ହିସାବରେ ଆମକୁ କେତେଟା ଜିନିଷ ଶିଖେଇ ବି ପାରବେ। ତ ଚାଲୁନ୍ ଫିର୍ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।